ନାଇଁ ପରେ ପାଞ୍ଚ ଛେରା। ହେଁ? ଇଟା ଏରା ପିଲାଟେ ବଲବୁ ରେ, ଆଉ ଆର ସାଙ୍ଗେ ଧରିକିରି ଯିବୁ। ଦେଖ, ତୁଇ ତ ଦେଖୁଛୁ, ମତେ ନାଇଁ ଦେଖ, ଢୁଲିଆ କେତେ। ଏ ଗାଲ ମୁହାଁ ଥ ତ। ଆ ଦେଖିଆ। क्या है ବୋଲୁଛେ, ଆ ଦେଖିଆ। ଉଠ ରେ ଗାଲ ମୁହାଁ, ସକାଲ ପାରନ ଭରକୋ ଭାରକୋ। ତୁଇ ଟାଇମ ଟେବୁଲ ଜାନସୁ କି ନାଇଁ? ହାତେ ଘଣ୍ଟା ପିନ୍ଧିଛେ, ଦେଖେ ଦେ। ହେନ୍ତା ନି, ହରସାନନ୍ଦ କୁମର ତ ବଏଲା ବନେ କଲା। କିଏ? ଏ ଦେ, ଆର୍ କେନ୍ତା ସେ ଦାନ୍ତ ମୁର୍ଚା ବି ଦେଇଛେ, ଡୁକ୍, ଡୁକ୍, ଡୁକ୍ ଦେଖୁଛେ। କିଏ ହେ? ହେ ଦେ ବାବୁ। ବାବୁ? ହେଇ। ତୁଇ ନି ଚିହ୍ନି ପାରୁଛୁ, ମାଗୋ। ହେନ୍ତା ନାଇଁ ମାମୁ। ହଁ ରେ ବାବୁ ରେ। ଇଟା ସେ ବାବୁ। ଇଟା ସେ ବାବୁ? ଆର୍ ମୁଇଁ ହଉଛେ ଡାବୁ। ତୁଇ କାଣା ଡାବୁ? କୁକୁରା ଡାବୁ। ଇ ତିହାର ବାହାର ଦିନ ବି କୁକୁରା ଡାବୁଛୁ? ତିହାର ବାହାର ଦିନେ ଯଦି କୁକୁରା ନି ଡାବ, କେତେବେଲେ ଯିବ? କାଲ ମୁହାଁ କଥା ଶିଖିଛୁ ଯେ। ହେନ୍ତା ନାଇଁ ହୋଇ କି ବାପ ଧନ କଳା କଣ ନାଇଁ। ନା ଗୋ, ତୁମେ ମତେ ଡାକ ଦେଲ? ହଏ, ହଏ। ନା ଗୋ, ଏତେ ରାତିରେ? ବାବୁ। ଯେତେବେଲେ ଆମର କାମ ଅଛେ, ସେତିକି ବେଲେ କାମ ଡାକମୁ। ହେନ୍ତା ହେଲା ଜାଣା କାମ ଅଛେ, ମତେ ଖୁଲି ଖୁଲା କରି କହ ଦିନ। ହେଲା, ପଛେ କା ତୁଇ ଖୁଲବୁ ର। ମୁଇଁ ଆଗ ଖୁଲା ଖୁଲି କରସି। ଏ ମା ମାଲା ରେ, ଏ କାଲ ମୁହାଁ। କାଣା ଖୁଲୁଛୁ? ଚୁନା ପଟା। ହଏ, ତୋତେ ସାମାନ ପତର ଖୁଲବାଇନି। ଆର୍ କାଁ ସେ ଖୁଲା ଖୁଲି କରି କହ ବୋଲଛୁ? ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲି କରି କହ ବଇନି। ଓହୋ, ଆତ୍ମା ଭିତରଟା। ଆର୍ ହେନ୍ତା ବୋଲତୁ ବୋଲେ ଭିତରେ ତାର ମନ ଭିତରଟା ନି କହତା। ଏ ବା, ହଁ। ତୋର ହେ କଲଜା ଭିତରଟା ଟିକେ। ହଏ, କଲଜା ଭିତରଟା ଟୁଣେ କହେବା କି କଲଜା ଭିତରେ କହେବା? କାଥି ଲାଗି କହୁଛେ ଜାନିଛୁ? ହଁ। ଆଗ ଦୂତୀ ବଲି କି ପାଇଁ ଡାକିଲ? ଆଗ ଦୂତୀ ବଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ମାମୁ ଗୋ, ଏ ଡାକ ଶୁଣି ଡହକ ବିକଲ। ଡାକ ଶୁଣି ଡହକ ବିକଲ ମମନ। ହେମାନନ୍ଦ ବାଳ ଗୋ। ମାମୁ ଗୋ, କାଥି ଲାଗି କହୁଛେ ଜାନିଛୁ? ଆଗ ଡାକ ଶୁଣି ଡହକ ବିକଲ। ଡାକ ଶୁଣି ଡହକ ବିକଲ ମଦନ। ଏ କାଲମୁହାଁ, ତୁଇ ଇଆଡ଼େ ଆ। ତୁଇ ହାଡ଼େ ଗଲେ ନବରଙ୍ଗ କରୁଛୁ। କାଥି ଲାଗି ଜାନିଛୁ? ପିଲା ଗୁଲଗୁଲା ସୁସୁରା ହେଟା କିଛି। ପିଲାକେ ଭୁରତେ କିରି ପଚରାସି ନି କା? ଆଗ ଦୂତୀ ବଲି କି ପାଇଁ ଡାକିଲ? ଦୂତୀ ବଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ମତେ ମାରି ଦେଲ ଗୋ, ମତେ ସାରି ଦେଲ ଗୋ। ଏ ମା ଗୋ ମା। ଧର, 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 ଧର। ହାତ ଧର। କେନ୍ତା ହାତ? ହାତ, ହାତ। ଏ କାଲମୁହାଁ ମାର। କାଲମୁହାଁ, ହାତ କି ଗୁଡ଼? କେନ୍ତା ବୋ, ହାତ ଧର ବୋଇଲେ ଗୁଡ଼ ଧରି ପକଉଛୁ? ଧର ଟେକା। ଟେକା ଗୋ କାଲମୁହାଁ। ହାତ ଧର ବୋଇଲେ ଗୁଡ଼ ଟେକଉଛେ, ଆର୍ ଗୁଡ଼ ଟେକା ବୋଇଲେ ହାତ ଧରୁଛେ। ଇ ଗୁଡ଼ କେନ୍ଟା ହାତ କେନ୍ଟା ନାଇଁ ଜାନୁଛେ। ଗୁଡ଼ ଟେକା ଟେକା। ହେନ୍ତା ନେ ମାମୁ ଗୋ, ଆଗ ଦୂତୀ ବଲି କି ପାଇଁ ଡାକିଲ? ଦୂତୀ ବଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ, ମତେ ମାରି ଦେଲ ଗୋ। ଯେ ପିଲାର ଭିତରେ ଜାଣା ହେଲେ ଗୁଟେ ଅସୁବିଧା ହେଇଛେ ମାମୁଁ, ହେଥିଲାଗି ଶୁଖୁଛେ। ହଏ, ହେଟା ଦେଖଲାଟା ଦେଖବୁ କାଁ? ହେନ୍ତା ନି ମାମୁଁ ଗୋ, ଏବେ କେନ୍ତା ତୁମେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲ ମୋହନ, ଇଟା କାଣା ହେଲା ଗୋ? ମାମୁଁ ଗୋ, ଆଗ ପଡ଼ିଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି। ଗିଲାଗୁଲି କରବୁ କାଁ ବୋ? ଯେନ୍ ପ୍ରକାର ତତେ ହେଟା ଦେଖୁଛେ। ଭଗବାନ ଆଇଛନ୍ ବୋଲି ଭଗବାନକେ ଦେଖୁଛେ। ହେତି ଲାଗି ମାମୁଁ ଗୋ, ଆଗ ପଡ଼ିଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। କାଁ ଲାଗି ହେଉଛ ପାଗଲ, କାଁ ଲାଗି ହେଉଛ ପାଗଲ ମୋହନ, ଇଟା କାଣା ହେଲା ଗୋ? ବାବୁ ଗା। ତୁଇ କାଁ ରେ କଲିଆ ଢୁସା? ମତେ ବାବୁ ନାଇଁ ବୋଲୁ, ପିଲା ବୋଲୁ। ଓହୋ, ପିଲା ଅଲଗା ଆର୍ ବାବୁ ଅଲଗା? ହଁ। କେନ୍ତା? ପିଲାମାନଙ୍କର ମେଛା ଥିସି। ଆର୍ ବାବୁ ମାନଙ୍କର? ବାବୁ ମାନଙ୍କର ବିଛା ନୁ। ମୁଇଁ ମେଛାକେ ଦେଖୁଛେଁ, ମୁଇଁ ତ ସାଇଜକେ ଦେଖୁଛେଁ। ସାଇଜ? ଯେ ବାବୁ କେନ୍ଟା, ପିଲା କେନ୍ଟା? ଦେଖ ବାବୁ। ଓ ଶାଗୁଆ ଗାମଛା ଯେନ୍। ଶାଗୁଆ ମେଛା ନାହିଁ। ଓହୋ, ଆର୍ ପିଲା? ପିଲା ମୁଇଁ। କାଲ୍ ମୁଆଁ ଥ ତ ହେନ୍ତା ନାଇଁ ମାମୁଁ ଗୋ। ଇ ପିଲାର କଥାବାର୍ତ୍ତା ମତେ ସବୁ ସତ୍ ଲାଗ୍ସି ଗୋ, କେନ୍ତା ଯେ? କେନ୍ତା କରି ଗିଲି ଜାନିଛୁ କି ନାଇଁ? ନାଇଁ ଦେସି ଗୋ। କାଥି ଲାଗି କହୁଛି ଜାନିଛୁ? ଇ ପିଲା ଲାଗି ନାଇଁ କା ମାମୁଁ ଗୋ। ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଇ ପିଲା ଲାଗି ନ ଜନମ ହେଇଛେଁ, ଇ ପିଲା ଲାଗି ଜାନିଛୁ? ଇ ପିଲାଟା ଖାଲି କରବୁ, ଆର୍ ମୋରଟା ନାଇଁ। ନାଇଁ, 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 ତୋରଟା ନାଇଁ। ମୋରଟା ବି କରବୁ। ଏରା ପିଲା ଗୋଟା ଏଲୋ ନାଇଁ। ଏରା ପିଲା ମାନେ ଗୋଟା ଏଲୋ ନାଇଁ। ଛି, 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 ଆମର୍ ମାଇକିନା ଭେଲିରେ ସାଙ୍ଗସାଥି ହେସି କିନି, ହେତି ଲାଗି ତାଟା କରିଦେମି ନା ବା, ଆ, ପାପୁଟେ ହେବୁ, ଦେଖୁଛୁ କାଁ? ବୁଢ଼ା ହେଲାନ ପାପୁ ହେଇ ଯାଉଛି। ହେ ପିଲା ତମର ମାଝି ଭେଲିରେ କରୁଛେ ଯେ, ମୁଇଁ ହେଲେ ନାଇଁ କରି। ହେ, ତୁଇ ସାଙ୍ଗସାଥି ମାଝି ମାନେ ଯେନ୍ଟା କରେ କରିବେ, ହେଟା କରବୁ। ହଁ। ଭାତ ରନ୍ଧେଇ କରିବେ, କରବୁ। ହେନ୍ତା ନାଇଁ ମାମୁଁ ଗୋ, ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବଲେ ପଞ୍ଚାନନ, ଖୁଲି କହ ବଲେ ପଞ୍ଚାନନ ମୋହନ, ଇଟା କାଣା ହେଲା ଗୋ? ଦୂତୀ ବଲି କି ପାଇଁ ଡାକିଲ, ଦୂତୀ ବଲି କି ପାଇଁ ଡାକିଲ ମୋହନ, ଇଟା କାଣା ହେଲା ଗୋ? ଆଗ ଦୂତୀ କା ବଇଲେ ନନ୍ଦ ତନଜ। କହିଛନ୍ ଯେ ମୋରା ଗାନା ଟିକେ ଗାଇଦବ। ମାମୁଁ ଗୋ, ଆଗ ଦୂତୀ କା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗା ଅବତାର ଯହିଁ କି ଗୋପାଳଣି ତୋରେ। ଆଜି ଯାଇ ରାସ କରି ନାଇଁ ବସ ଦୂତୀ କା ମୋର ସଜନୀ। ଆଗ ଆଜି ଯାଇ ରାସ କରି ନାଇଁ ବସ ଦୂତୀ କା ମୋର ସଜନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତୀ କା। ଦୂତୀ ଗୋ, ଆଜି ମୁଇଁ ବହୁତ ବଡ଼ ବିପଦରେ ପଡ଼ିଯାଇଛେଁ ଧନ। ଏ ମା, ମତେ ମାରିଦେଲୁ, ମାରିଦେଲୁ। ହଏ, ହଏ। କାଁ ବିପଦ ପଡଲା ଗୋ ବା? କାଁ ବିପଦ ବୋଲୁଛ? ହଏ, ହଏ। ବାବୁ। କାଁ ବିପଦ ନି ପଡ଼ିଛେ ପିଲାକେ। କାଁ ବିପଦ ପଡଲା ଗୋ ମା? ମାମୁଁ, ମାମୁଁ, ମାମୁଁ। ପଛଆଡୁ ଦେଖିଲେ ମା ବୋଲବୁ ଜାନଛୁ? ପଛଆଡୁ ମତେ କିଏ ମା ବୋଲବା ହୋ? ସବେ ବୋଲବେ। ଦୂତୀ ଗୋ। କାଣା ହେଇଛେ ଜାନିଛ କାଁ? କାଣା ଗୋ ବା? ହେ ମୁଇଁ ମରି ଯିମି, ମରି ଯିମି ଗୋ ଧନ ମହରା ଖାଇ। ଏ ବା, ମହରା ନାଇଁ ଖାଇବୁ। କାଣା ସେ ଖାଇବା? ବିଷ ପଛେ ଖାଇବୁ ଆର୍ ମହରା ନାଇଁ ଖାଇବୁ। ଏ ବା, ମହରା ନାଇଁ ଖାଇବୁ। ବିଷ ପଛେ ଖାଇବୁ। ଠିକ୍ ଅଛେ, କହିଦେମା। ବଇନି ଯେ, ଉଦ୍ଧବ ଖଲିଆ କର ନାଇଁ ବଇନି। କେତେ ବୁଝାବ? ହେଟା ତ ଡାଇରେକ୍ଟ ନା ଧରିଦେନି ଆଜ୍ଞା। ଦୂତୀ ଗୋ, ହେନ୍ତା ହେଲେ ଟିକେ ଅଲଗା ପ୍ରକାର ଯିମା। ନାଇଁ କେଁ? ହେ ଉଡ଼ି ଉଡ଼ି, ଉଡ଼ି ଉଡ଼ି, ଉଡ଼ି ଉଡ଼ି ଯା ଗୋ ଦୂତୀ। ଏ ମା, କାହିଁ ଉଡ଼ି ଉଡ଼ି ଯିମି? ଆରେ ଉଡ଼ି ଉଡ଼ି ଯା ଗୋ ଦୂତୀ। ହେ ମୋର୍ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ। ଉଡ଼ି ଉଡ଼ି ଯା ଗୋ ଦୂତୀ। ଏ ମା, ଆଗୋ ମାମୁଁ। କେନା ହେଇଛେ? ଆ ଦେଖ ତ, ଇ ଗାଲ ଚିପିଲା ଗୁରସ୍ ବାହାରବା, କେନ୍ତା କଥା ମାନେ କହୁଛେ ସୁନିଆ। ହେ ଆଡ଼େ ତୁଇ ତ ଖାଲି ନିହେଲା ନେହେଲା ଆଡ଼େ ମନ ଦେସୁ, ପିଲାକେ ଦେଖ। ଏ ପୁଲିସ ଗାଡ଼ି ଆରେ ପଲା ହା ଦେ। ପୁଲିସ ଗାଡ଼ିକେ ଦେଖୁଛେ, ଜଣେ ମରବାର ଉପରକେ ଗଲା ନ, ଉଚକି ହେମି ବୋଲଛେ। ଆମ୍ବୁଲାନ୍ସ ଗାଡ଼ି। ହେ ମୋର୍ ରାଧା ନାଇଁ ହେଲେ, ହେ ମୋର୍ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ। ଗାଁ ଲୁକେ ଆସ, ଆସ। ଏ ବା ଛିଡ଼ା, ଏ ବା ଛିଡ଼ା। ହେଇ, ଇ ଛିଡ଼ାଟା କାଁ? ତୁଇ ନାଇଁ ଛିଡ଼େଇ ପାରଲୁ ବୋଲେ ମୁଇଁ ତେ ପିଲାକେ ଛିଡ଼ା, ଛିଡ଼ା ବୋଲଛେ। ଦୂତୀ ଗୋ, କାଣା ହେଇଛେ ଜାନିଛ ଧନ? ନା ବା, ଉଚକି ନାଇଁ ହେବୁ, ସଂସାରଟା ଖାଇ ହେବା ନା ଗୋ। ନା ଗୋ ଦୂତୀ। ହେ ଉଡ଼ି ଉଡ଼ି ଯା ଗୋ ଦୂତୀ। ଆଗୋ ଉଡ଼ି ଉଡ଼ି ଯା ଗୋ ଦୂତୀ। ଉଡ଼ି ଉଡ଼ି ଯା ଗୋ ଦୂତୀ। ଏ ମୋର୍ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ଏ ମୋର୍ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ରୁଷିଛେ ରେ ମୋ ସଜନୀ, ନାଇଁ ହଉଛେ କଥା, ମନେ ବୁଝେ ଗଲି ନ, ଏ ଗଲି ନ ଅତା। ରୁଷିଛେ ରେ ମୋ ସଜନୀ, ନାଇଁ ହଉଛେ କଥା, ମନେ ବୁଝେ ଗଲି ନ, ହେ ଗଲି ନ ଅତା। ଆରେ କେନ୍ କଥା ଲାଗି ଆରେ ମୁହଁ ମୁଡ଼ିଛେ ରେ, ଇ ମୋର୍ ସୁନା ଧନ ନାଇଁ ବୁଝୁଛେ। ଆଗୋ ଦୂତୀ, ଏ ମୋର୍ ମନ ରାନୀକେ ଘା, ମନ ରାନୀକେ ଘା। ଏ ମୋର୍ ରାନୀକେ ବୁଝେଇ ଦେବୁ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ସେ ମୋର୍ ରାଧା ମାଇକେ ଘା ବୁଝେଇ ଦେବୁ ଗୋ, ସେ ମୋର୍ ରାଧା ରାନୀକେ ଘା ବୁଝେଇ ଦେବୁ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ଦୂତୀ ଗୋ। ଆର୍ ପୁନି ରାତି ଚକା ଜହ୍ନ ଗୋ ଦୂତୀ, ପୁନି ରାତି ଚକା ଜହ୍ନ। ପୁନି ରାତି ଚକା ଜହ୍ନ ଗୋ ଦୂତୀ, ପୁନି ରାତି ଚକା ଜହ୍ନ। ଆରେ ଗେହ୍ଲେଇ ମାଇକେ ଭୁଲି ନାଇଁ ହଉଛେ, ଗେହ୍ଲେଇ ମାଇକେ ଭୁଲି ନାଇଁ ହଉଛେ, ଦିନେ ଦେଖୁଛେଁ ସପନ। ଗେହ୍ଲେଇ ମାଇକେ ଭୁଲି ନାଇଁ ହଉଛେ, ଦିନେ ଦେଖୁଛେଁ ସପନ। ଦୂତୀ ଗୋ, କେନ୍ତା ହଉଛେ ଜାନିଛୁ? କାଁ ଲାଗି ଏନ୍ତା ହଉଛୁ ଜାନିଛୁ? ଆଁ? ଆର୍ କାଁ ଲାଗି ଏନ୍ତା ହଉଛେ ଯେ? କାଁ ଲାଗି? ଦେବେନ୍ ଢୁଲିଆ ଲାଗି। ସତେ? ଇ କାଲ୍ ମୁହାଁ ସବୁ କାଣ୍ଡ କରୁଛେ। ହେଲା? ଦୂତୀ ଗୋ। ଏ ମୋର୍ ହଜିଗଲା ମୁହଁର ହସି ଗୋ ଦୂତୀ, ହଜିଗଲା ମୁହଁର ହସି। ହଜିଗଲା ମୁହଁର ହସି ଗୋ ଦୂତୀ, ହଜିଗଲା ମୁହଁର ହସି। କେଲେ ମାଇକେ ଆଧି ନେ ପାଏଲେ ବେକେ ଲଗେଇ ହେମି ଫାସି। କେଲେ ମାଇକେ ଆଧି ନେ ପାଏଲେ ବେକେ ଲଗେଇ ହେମି ଫାସି। ସଖା ଦୂତୀ ଗୋ, ଆଜି ଏହି ଦାବଜୁରି ଗାଁରେ ଯେତେ ଭି ମୋର୍ ମା ଭଉଣୀ ମାନେ ଅଛନ୍, ଯେତେ ଭି ମୋର୍ ଗୁରୁଜନ ମାନେ ଅଛନ୍, ଯେତେ ଭି ମୋର୍ କକା, ବବା, ଦଦା ଭାଇ ମାନେ ସମସ୍ତେ ଅଛନ୍, ସମସ୍ତଙ୍କ ଆଘେ କିରିୟା ଖାଉଛେଁ ମୁଇଁ। ଯଦି ମୋର୍ ରାଧା ମାଇକେ ନାଇଁ ପାଇନି, ଯଦି ମୋର୍ ରାଧା ମାଇକେ ନାଇଁ ପାଇନି, ଇଥିରେ ଢୁଲିଆକେ ଉଚକି ଦେମି। ଇତାର ଜୀବନ ଯିବା, ଇତାର ଆୟୁଷ ଟୁଟଲା ନ, ମୁଇଁ ଜାନି ନାଇଁ ଯିବା। ରାଣୀ ହେବୁ, ତୁଇ ରାଣୀ ହେବୁ। ତୁଇ ଯିବୁ, ମୁଇଁ ଜାନି ନ। ମୁଇଁ ଜାନି ନ, ତୁଇ ରାଣୀ ହେବୁ। ଦୂତୀ ଗୋ, ହଜିଗଲା ମୁହଁର ହସି ଗୋ ଦୂତୀ, ହଜିଗଲା ମୁହଁର ହସି। ହଜିଗଲା ମୁହଁର ହସି ଗୋ ଦୂତୀ, ହଜିଗଲା ମୁହଁର ହସି। ଗେଲେ ମାଇକେ ସତେ ନେ ପାଏଲେ ଦିନେ ଲଗେଇ ହେମି ଫାସି। ରୁଷିଛେ ରେ ମୋ ସଜନୀ, ନାଇଁ ହଉଛେ କଥା, ମନେ ବୁଝେ ଗଲି ନ ହେଇଗଲି ନ ଅଧା। ରୁଷିଛେ ରେ ମୋ ସଜନୀ, ନାଇଁ ହଉଛେ କଥା, ମନେ ବୁଝେ ଗଲି ନ ହେଇଗଲି ନ ଅଧା। ଆର୍ କେନ୍ କଥା ଲାଗି ମତେ ମୁହଁ ମୁଡ଼ିଛେ ରେ। କିଛି ନାଇଁ କହି ସେ ମୋର୍ ସୁନ୍ଦରୀ ମାଇ। ନାଇଁ କହୁଛେ। ଆଗୋ ଦୂତୀ, ସେ ମୋର୍ ମନ ରାନୀକେ ଘା, ମନ ରାନୀକେ ଘା। ସେ ମୋର୍ ରାଧା ମାଇକେ ଘା, ରାଧା ରାନୀକେ ଘା। ସେ ମୋର୍ ରାଧା ରାନୀକେ ଘା ବୁଝାଇ ଦେବୁ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ସେ ମୋର୍ ମନ ରାନୀକେ ଘା ବୁଝାଇ ଦେବୁ। ସେ ମୋର୍ ମନ ରାନୀକେ ଘା ବୁଝାଇ ଦେବୁ ଗୋ, ଉଡ଼ି ଉଡ଼ି, ଉଡ଼ି ଉଡ଼ି ଯା ଗୋ ଦୂତୀ। ଯିମି ବୋଇଲେ ଯାକରି ଛାଡ଼ମି। ନାଇଁ, ଖୁଲି ଗଲା, ଖୁଲି ଯୋ, ମୋର୍ କାଁ ଯିବା। ନାଇଁ, ନାଇଁ ଛାଡ଼େ। ନାଇଁ, ଯିମି ବୋଇଲେ ଯାକରି ଛାଡ଼ମି। ମୋର୍ କାଁ ଯିବା। ଯିମି ବୋଇଲେ ଯାକରି ଛାଡ଼ମି। ସତେ ଯିବ? ନାଇଁ କହନ, ବହୁତ ଖୁସି ଲାଗୁଛେ, ବହୁତ ଖୁସି। କେନ୍ତା ଲାଗୁଛେ କହ ତ? ମତେ ପୁରା ମିଠା ଖାଇଲା ଭଳିଆ ଲାଗୁଛେ। ମିଠା ଖାଇଲା ଭଳିଆ। ଦୂତୀ ଯିବେ ନ ଆନୁଥିବେ। ମା ପର ଭେବାର ପୁଅ ବସି। ଆଁ? ଇ କଥା କହବା ଲାଗି ଡାକିଥିଲୁ? ନାଇଁ, ନାଇଁ, ଇ କଥା କହବା ଲାଗି ଡାକିଥିଲୁ କାଁ? ଇ କଥା ନାଇଁ କହବା ଲାଗି ଡାକିଛେ, ଆର୍ ତମକୁ କେନ୍ତା ଖାଇବ ବୋଲି ଡାକିଛୁ। ମାମୁଁ, ହେନ୍ତା ନାଇଁ। ମୁଇଁ ଯେ କାଁ କଥା କହବା କାଁ ରେ ବୋଲୁଛେଁ, ଆର୍ ତାର୍ ଥୁତନା କେ ଡୁଙ୍ଗୁଛେଁ ଗୋ। ହଁ, ତତେ ଇନେ ଗିଲବୁ ବୋଲି ଡାକିଛୁଁ ଗୋ। ମୁଇଁ ନାଇଁ ଯାଇପାରେ। ହଏ ଗୋ, ଆଜି ଥରେ ନ ଯ। ନାଇଁ ବୋଇଲି, ନାଇଁ ବୋଇଲି, ନାଇଁ ଯା। ହେଲା? ଛାଡ଼, ଛାଡ଼, ମୁଇଁ ଯାଉଛେଁ। ଇବା, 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 ସଖା। ଆଗୋ। ହଏ ଗୋ। ଆଜି ଥରେ ଗଲେ କାଁ ହେବା? ଯିବାଟା ଯାଇତି। ହଏ ଗୋ। ହେଲେ ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନା। ବା, ଏବେ କାଁ କରୁଛ ଯେ? କେବନୁ ବୋଇଲେ 6 ମାସ ଖଣ୍ଡେ ହେଇଗଲାନ। ପିଲା? ହଁ। ଏ ବା, ଦୂତୀକେ 6 ମାସ ହେଇଗଲାନ। ସତେ? ମୁଇଁ ନାଇଁ ଜାନି ପାରଲି। କେନ୍ତା? ତୁଇ ଜାନି ପାରଲୁ? ଉହୁଁ। ଆର୍ ମାସେ ଅଛେ, ପିଠା ମଡ଼ା ଖୁଆଇ ଯିମା। ହେ, ତୋର ବୁଆ ଛୁତରା ଖୁଆଇ ଯିବୁ। ଇ କାମ ଧନ୍ଦା ଛାଡ଼ଲେ ବି କୁନା ଯାଏସନ୍। ତୁଇ କଥା ମାନେ କହେସୁ ଗୋ, ତୋର ବୁଆ ଶିଖିଛି କାଁ? ନାଇଁ, ମୋର୍ କକା। ହଏ ଗୋ, ମୋର୍ କାମ ଧନ୍ଦା ଛାଡ଼ବାର 6 ମାସ ହେଲାନ ବଇନି। ଆ ତ ଇଆଡ଼େ। ହେଁ? ଆ କହେମି ଆ। ହଁ। ହଏ ଗୋ, ତୁଇ ବି ଅଣଙ୍ଗ ଥତ ହେତାର ପଲଟିଆ ହଉଛୁ ଯେ, ମାଇ ବୋଲୁଛେ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛେ ଗୋ? ଯେ, ମାଇ ବଇନି ଯେ କାଁ ହେଲା? ଯେ ଚଲବା କାଁ? କାଁ ହେଲା ଯେ ନି ଚଲି? କୋନେ ବୋଲବେ କାଁ ଲୁକେ? କାଁ ହେଲା ଯେ ନି ଚଲେ ଗୋ? ଏ ଛୁଆ ଦୁ କହନ କହନ କହିଦେଲା, ହେ ବୁଢ଼ୀ ମାଇଝିଟେ, ହେ ତ ଶିଖାବାର କଥା ବୋଲି ମତେ ବାର ନାମ ଦାଗ ଦେବେ ନା ଗୋ ମା। ମା ବୋଲି ମାମୁଁ, ମାମୁଁ। ଯେ ନା ଗୋ। ଆଁ? ମୁଇଁ ମାଇ ବୋଲଛେ ଯେ ତମକେ ଖରାପ ଲାଗୁଛେ। ଚିକ୍ ଚିକ୍ କେନ୍ତା କରୁଛେ ଏଟା? ସତେ କେଁ? ଯେ ନା ଗୋ, ମୁଇଁ ମାଇ ବୋଲଛେ ତମକେ ଖରାପ ଲାଗୁଛେ। ମୋର୍ ସଖା ତ ତାର୍ ନନାକେ ରଖିଛେ ଯେ। ତୋର ବୁଆ ତାର୍ ନନାକେ ରଖିଛେ? ହଁ, ତାର୍ ନନାକେ ରଖିଛେ। ନା ଗୋ, ତୋର ବୁଆ ତୋର ନନାକେ ରଖିଛେ? ହଁ। କେନ୍ତା କରି ରଖଲା? କେନ୍ତା କରି? ହଁ। ମୋର୍ ମାମୁକେ ବଟେଇଥିଲେ ବରଗଡ଼। ହଁ, ତୋର ବୁଆ ଥୁତନାକେ। ଇ ମାମୁକେ ବଟାସନ୍ କି ନନାକେ ବଟାସନ୍? ଓ ସଖା, ତମର୍ ନନାକେ ବଟେଇଥିଲେ ହୋ। ଛାଡ଼ ଗୋ, ତୋର କଥାବାର୍ତ୍ତା ଜଣା ପଡଲାନ। ତୋର ପାନ୍ ଦିଆ ଦୁଧ୍ ଥିର୍ ଦିଆ ଜଣା ଯେ ମହାପ୍ରଭୁ ଛୁଡ଼ୁ ନା। ଆଗୋ। ହଁ ଗୋ। ହଁ। କୃଷ୍ଣଚନ୍ଦ୍ର ଭଗବାନକେ କାଣା? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ହଏ। ଭଲ୍ କଥାଟେ, ଅଏନ୍ କଥାଟେ, ସୁନ୍ଦର କଥାଟେ କହତ ଯେ ନାଇଁ ରେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ସେ କୁନା କୃଷ୍ଣର ବଦଲା। ହଏ, ହଏ। ଭଲ୍ ଭଲ୍ କଥା, ଅଏନ୍ ଅଏନ୍ କଥା କହୁଛେ ବୋଲତେ ଆମର ଗାଁ ମାତି, ବନ୍ଧ ଘାଟେ, ନଦ୍ ଘାଟେ କଥା ପକାତେ। ହଁ। ନି ମରମା ଲାଗି ମରି ଯିବି, ହଁ। ହଜି ଯିବି, ବିଷ ଖାଇବି, ମହରା ଖାଇବି, ଉଚକି ହେବି। ଇ ଭଗବାନ ମାନେ ଯଦି ଏନ୍ତା କାମ କଲେ, ଆମର ଇ ନର ମନୁଷ୍ୟ ମାନେ ଟାର୍ଗେଟ ଡର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ମୁଇଁ ଯେ ହେମାନେ ଯଦି ଶିକ୍ଷା ଲାଭ ନି କରି ପାରଲେ ବୋଲେ ମୁଇଁ ହେଥିରେ ଗାଁ ଗାଁ ଯାଇକରି ଖାଲି ବିଷ ପିଏଇ ବସମି। କାର ମୁଇଁ ହାତି ନି କହେବୁ ଗୋ ତୋର କଥା। ହଁ, ମୁଇଁ ନେଇକରି ଯିମି ମୋର୍ ବିଷ। ଯଦି କୃଷ୍ଣଚନ୍ଦ୍ର ଭଗବାନ, ହଁ। ମାମୁଁ, କଥାଟେ ପଚରାମି। କାହାକେ? ତମକୁ। କାଁ କରି? ଯାହା ବି ପଚରା, ଯାହା କରିବି ହଉ ପଚରା। ପଚରାମି ତ ବରି ପଚରାମି। ପଚରା। ଦେ ନଲା ଘା ଦେ ଫୁକସି। ଯେ ନା ଗୋ, ତମର ଜନମ କାଁଥି ଲାଗି ହେଇଛେ ଗୋ? ଏ ନଲା ଫୁକବା ଲାଗି। ତମର ଜନମ କାଁଥି ଲାଗି ହେଇଛେ? ନଲା ଫୁକବା ଲାଗି ବଏଲା। ନଲା ଫୁକବା ଲାଗି ନାଇଁ, ସେ ମୋର୍ ଲାଗି ହେଇଛେ। ହଁ, ତମର ଲାଗି ତ ଜାଣା ମାନେ କାଣା ହମ୍ କରା ଯେ ଚଲେ କାଁ? ତତେ କେନ୍ତା କେନ୍ତା ଲାଗ୍ସି କି ନାଇଁ ଗୋ? ବେଲେ ମୁଇଁ ମୋର୍ ମାଇକେ ଭଲ୍ ପାଏନି ଯେ, ଇମାନେ ନର ଲୋକ୍ ବି ଏନ୍ତା କରବେ ବୋଲୁଛ। ଏନ୍ତା କରବେ ବୋଲୁଛେ। ହେଲା? ମୁଇଁ ବି ମୋର୍ କାକିକେ ତୁଇ ନି କହେବୁ ଗୋ। ନା ଗୋ କାକି, ଭଲ୍ ପାଏମି ତତେ ଗୋ। କାକି, କାକି ବୋଲଛେ, ବଡ଼। ସଖା, ତେଣୁକରି କଥାରେ ଅଛେ, ବିଲେଇ ଘରକେ କନୁଆ ଆସିକରି ମୂଷା ବସୁଛେ ପାଗେ। ହଁ। ବିଲେଇ ଘରକେ କନୁଆ ଆସିକରି ମୂଷା ବସୁଛେ ପାଗେ। ଆରେ ଆମ ଗହନିଆ ଦୁତି ବୁଢ଼ୀ, ଇ ପୁଟକି ବାଙ୍ଗରି, ଲେନ୍ beet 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 କରୁଛେ, ଇ ନୀଳାଞ୍ଚଳ ରାଘେ। ମୋର ଗୋ ଖସୁଆ ପାଡ଼େ। ଇ ଖସୁଆ ପାଡ଼େର କଥା ଶୁନ ତ, ଇ ଖସୁଆ ପାଡ଼େର କଥା ଏହେଦେ ଜଣା ପଡ଼ବା। ବିଲେଇ କେନ୍ଟା ଆର୍ ମୂଷା କେନ୍ଟା ଜି। ନାଇଁ କା ମରନ ହରିଆ? ତୁଇ ତ ଅଛୁ ଯେ ମୁଠେ ଖାଉଛେଁ ଗୋ। କାଣା ପଚରାମି ଜାନିଛୁ? ଆଗ ନୀଲମଣି ହେ ନୀଲମାଧଇ ଗୋ, ଏ କଳା କାନୁ ନୀଳମାଧଇ। ସଦା ବେଲେ କଲୁ ଗୋ ମତେ ତୁଇ ହେନ୍ତା। ମୁଇଁ ଏନ୍ତା ହେବା ବୋଲି ମୁଇଁ ହେଲେ କେନେ ଜାନିଛେଁ? ହଏ ଗୋ, ଦେଖୁଛୁ, ବୁଢ଼ୀ ବୁଢ଼ା ଲୋକ୍ ଜୀବନ ଆଉଛେ ଯାଉଛେ। ପିଲା ଦିନେ ଏକଲା ଏକଲା କେନ୍ତା ସେ ସମି ଯାଉଛୁ? ଏକଲା ଏକଲା ବୋଇଲେ? ଥିବାର ବରକୋସେ ଥିବା କାଁ ହେଲେ 3 କୁଇଣ୍ଟାଲ ଲଦି ଦେସି ତ ଖାବନି ରେ, ଲଦି ଦେଲା କା ଆର୍ କେନେ ଛେତକା। କାଏଁଥି ଲାଗି ଏନ୍ତା ଦିଶୁଛେ ଜାନିଛୁ? ଆମର ହେ କୁନାର ଧର୍ମରୁ ଖାଉଛେଁ ପିଉଛେଁ ବୋଲି ଏନ୍ତା ଦିଶୁଛେଁ, ନାହେଲେ ଆର୍ କାଣା ଅଛେ କାଁ ଦେଖ। କାଣା ନାଇଁ ନ। ଯେ ମାମୁଁ, ହେନ୍ତା ନି, କାଣା ପଚରାମି ଜାନିଛୁ? ଆଗ ନୀଲମଣି ହେ ନୀଲମାଧଇ ଗୋ, ହେ କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚରା ଦେବ ବୁଝାଇ ଗୋ, ହେ ମୁଇଁ କଥାଟେ ପଚରା ଦେବ ବୁଝାଇ ଗୋ, ହେ ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ନାଇଁ କହେଲେ କେଁ କେଁ କରବ କେଁ କହ ତ? ନାଇଁ କହେଲେ କେଁ କେଁ କରବ କେଁ? ଆମର କାମ କରିଛେ, ଆମେ ଡାକିଛୁ, ଆମକେ ପ୍ରଶ୍ନ ପଚରୁଛନ୍। ଦେଖ ରେ, ବନେ ଅସେ ରେ ଶୁକ୍ରୁର ପୁଅ। ଆମେ ନି ଶୋଇଲେ ଆର୍ କିଏ ଶୋଇବା? ହାଁ? ଆମେ ନି ଶୋଇଲେ ଆର୍ କିଏ ଶୋଇବା ରେ ବା? ହଏ। ପଚର। ଶୁଇବେ, ଶୁଇବେ ବୋଲେ ତୁଇ ଶୁଇଲେ, ହଁ, ଦେଖ, ସେମାନେ ଯେନ୍ତା ଶୁଇଲେନ, ତୁଇ ବି ଶୁଇବାର ବିଚାର କରୁଛୁ। କାଁ ମାନେ ମୁଇଁ? ଆମେ ନାଇଁ ଶୋଇଲେ କିଏ ଶୋହେବା ବଲବୁ? ନାତି ନାତେନ୍ ଦେଖଲାନ, କଥାଟେ କହି ନାଇଁ ଜାନୁଛି। ହେନ୍ତା ନି ମାମୁଁ ଗୋ, ଆଗ ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଳମାଧଇ। ଏ ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଳମାଧଇ ଗୋ, କଳା କାନୁ ନୀଳମାଧଇ। ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝେଇ କହେଲେ, ଆରି କଥା ଗୋଟିକ ବୁଝେଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ହେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଲମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଲମଣି ନୀଲମାଧଇ ଗୋ, କଳା କାନୁ ନୀଲମାଧଇ। ଯଦି କୃଷ୍ଣଚନ୍ଦ୍ର ଭଗବାନ ସଂସାରେ ଗାଁ ନାରୀ ନାଇଁ ଥାଇ, ସଂସାରେ ଗାଁ କିହେ ନାଇଁ ଥାଇ ଯେ ତୁମର ମାଇକେ ତୁମେ କେନ୍ କଥା ଲାଗି ଭଲ ପାଇଲ? ତୁମର ମାଇ ଲାଗି ଯଦି ଭଲ ପାଇଲ, ତୁମର ମାଇ ଲାଗି କାହଲେ ଉଚକି ହେମି ବଏଲ, କାହଲେ ବିଷ ଖାଇମି ବଏଲ? ଏକଚୁଆଲି ରାଧା କୃଷ୍ଣଙ୍କ ରହସ୍ୟ କାଣା, ଏକଚୁଆଲି ପ୍ରକୃତରେ ମାନ୍ୟ କାଣା ଯେ ତୁମର ମାଇକେ ତୁମେ ଭଲ ପାଉଛ? ଇ କଥା ପହେଲା କୁହ। ବାବୁ, ଯେହେତୁ କାଦୋ ଆମେ ନିଜେ ମାଡ଼ିଛୁଁ। ସତେ କାଁ? ଏ ମା। ହଁ, ହଁ। ଯେନ୍ ପ୍ରକାରେ କାଦୋ ମାଡ଼ିଛୁଁ, ଯେନ୍ତା ଦବଡ଼ି ଦବଡ଼ି କାଦୋ ମାରିଛୁଁ, ଦବଡ଼ି ଦବଡ଼ି ଗୁଡ଼ ଧୁଇମା। ସଖା, ହେନ୍ତା ହେଲେ ଦୂତୀ ଘରକେ କହ ଯେ ତାକର କାନ୍ତରାର ବାଲ୍ ଟିକେ କେରେଇ ଦେଇଥିବେ। ତମର ବାଲ ଟିକେ କେରେଇ ଦିଅ। ପିଲା କହେବା। ହେଟା ହେ ସୁକରୁ ବୁଢ଼ାକେ କହେବା, କହିଦେ। ଆର୍ ବାବୁରେ, ଯଦି ବି ନାଇଁ ଶୁଭି ପାରଲା, ତେଲ୍ ତୁଲା ଟିକେ ଦେଇଥବ। ଯା, ଯା, ତୁଇ ପଚରେ ତାକ ଆମର ପରା ପାଟରା, ମୁଇଁ ହଉଛେଁ ପାତଲ କାନିଟା। କାଥିରି ସେଫାଲେ କଥା ହଉଥିଲା, ଇଫାଲା ଶୁନସି ଆର୍ ଗାଲି ଲାଗ୍ସି। ସତେ? କାଁ କାନି ବୋଇଲା? ପାତଲ କାନି। ପାତଲ କାନି। ଯେ ଦୂତୀ ଗୋ, ଇଟା କହିଦେଲେ ମୋର୍ ରାଧା ମାଇ କେନ୍ ଦେବ? ହଁ, ମନକେ ଲାଗଲା ଯେ ମୁଇଁ ନାଇଁ ବି ଯା, ତାର କାଁ ଠିକ୍ ଅଛେ କାଁ? ସତେ? କାଁ ଗ୍ୟାରେଣ୍ଟି ଅଛେ? ଛୁଆ ପିଲାର ମା, ଯଦି ଛୁଆ ଶୁଇଛେ, ଶୁଇଛେ, ଯଦି ଉଠି ଦେଲା, ତୁଇ ଛୁଆ ସକିରିବୁ କି ତୋର ଦୁଃଖ କରି ଯିବୁ? ଆ କାହା ଦୁଃଖ କରି ଯିବା ବିଚରା? ଛୁଆକେ ସକଲି ସକଲି। ଯେ ସଖା, ଇ କଥା କହେବାର ଆଗରୁ ଆଜ୍ଞା ଘରେ ଗୁଟେ ପ୍ରଶ୍ନଟେ କରିଛନ୍। ବୋଲେ ପହଲା ସେଟା କହ। ସେଟା କହିଦେମା ପ୍ରଥମେ। ଯଦି ପାଞ୍ଚ ଲୁକ ନୁ ଉଦ୍ଧାର ହେଲୁ, ଏକ ଦୂତୀ ନୁ ବି ଉଦ୍ଧାର ହେଲୁ ବୋଲି। ସଖା, କାଣା କହିଛନ୍ ଜାନିଛ କାଁ? କାଁ ବୋଇଲେ? କୃଷ୍ଣ ଭଗବାନ ଅର୍ଜୁନକେ କାଁ ହେଲା ଯେ, ଅର୍ଜୁନର କାଁ ହେଲା ସାରଥି ହେଲେ ବୋଲିକରି, କାଁ କାରଣର ଲାଗି ବୋଲିକରି? ତାର କକା ହେଲେ ବୋଇଲା। ସାରଥି ବୋଇଲେ ଯେତେବେଲେ ମହାଭାରତ ଯୁଦ୍ଧ ଚାଲୁଥିଲା, ତାଙ୍କର ରଥରେ କୃଷ୍ଣ ଭଗବାନ ଥିଲେ ସାରଥି ହେଇକରି। ସାରଥି ହେଲେ। କାଁ ହେଲା ଯେ ସାରଥି ହେଲେ ବୋଲଛନ୍? ମୁଇଁ ପ୍ରଶ୍ନ ପଚରିଥିଲି ଭାଇଆ। ଆଇ, ଆମ ନକୁଳ ଦାଦା। କହିଦିଅ ଟିକେ। ସମସ୍ତଙ୍କୁ ପବ୍ଲିକ ଶୁଣ ଶୁଣ ସନ୍ଥ ଜନ, ଆଜ୍ଞା ଦେଇ କରି ମନ। ସଖା, କହେମାନେ କାଁ? ଆ ଶୁଣ ଶୁଣ ସନ୍ଥ ଜନ, ଆଜ୍ଞା ଦେଇ କରି ମନ। ପଚାରିବା ପ୍ରଶ୍ନ ଆଜ୍ଞା, ଆହା କରିବି ଗାୟନ। ସଖା, ପୂର୍ବ ଜନ୍ମରେ କାଣା ହେଇଥିଲା ଜାନିଛ କାଁ? ଆଗୋ ନରହରି ବଲି କରି ଯୁଡ଼େ ତପୀ ଯେତି ଥିଲେ। ଆଗୋ ନର ନରହରି ବଲି କରି, ଯୁଡ଼େ ତପୀ ଯେଟି ଥିଲେ ବର୍ଷ ବର୍ଷ ଧରି କରି, ସେ ଯେ ତପ କରୁଥିଲେ। ସଖା ଦୂତୀ ଗୋ, କାଣା ହେଇଥିଲା ଜାନଛ କାଁ? ପୂର୍ବ ଜନ୍ମରେ କାଣା ହେଇଥିଲା? ନର ଆର୍ ହରି ବୋଲିକରି ଦୁଇଟା ତପସ୍ୟା ଥିଲେ। ଆଁ? ସେମାନେ କାହାର ଅବତାର? ବିଷ୍ଣୁଙ୍କର ଅବତାର। ଯେ ଦୂତୀ ଗୋ, କାଣା ହେଇଥିଲା ଜାନଛ କାଁ? ସେ ନର ଆର୍ ହରି ଯେତେବେଲେ ତପ କରୁଥିଲେ, ଅସୁର ମାନେ ଆସିକରି କେନ୍ତା କଲେ ଜାନଛ କାଁ? ସଖା ହୋ, ଆଗୋ ନରହରି ତପସ୍ୟାକୁ ଆସି ଭଙ୍ଗ କରୁଥିଲେ। ଆଗୋ ନରହରି ତପସ୍ୟାକୁ ଆସି ଭଙ୍ଗ କରୁଥିଲେ। ସଖା, ଯେତେବେଲେ ନରହରି ତପସ୍ୟା କରୁଛନ୍, ଘୋର ତପସ୍ୟା କରୁଛନ୍, କାଣା ହେଇଛେ ଜାନଛ କାଁ? ଅସୁର ଗଣ ଆସିକରି ତାଙ୍କର ତପସ୍ୟା କେନ୍ତା କରି ଭଙ୍ଗ କରମା ବୋଲିକରି କେତେ କେତେ ସୈନ୍ୟ ବାହିନୀ ନେଇକରି, ସଖା ହୋ, ତାଙ୍କର ଆଗକେ ପ୍ରସ୍ତୁତ ହେଇଗଲେ ଆର୍ ଯୁଦ୍ଧ କରମା ବୋଲିକରି କହିଲେ। ଆଁ ସଖା, ହେଲେ କାଣା ହେଲା ଜାନଛ କାଁ? ସେ ନରହରି କାଁ ବୋଇଲେ, ଆମେ ତମର ସାଙ୍ଗେ ଯୁଦ୍ଧ କରବାର୍ ନାଇଁନ, ଆମେ ତପସ୍ୟା କରୁଛୁଁ। ଆଁ, ଆମର ଅସୁର ମାନଙ୍କର ନେ କିଛି କାମ ନାଇଁନ, ତମେ ତମର ହିସାରେ ରହ, ଆମେ ଧ୍ୟାନରେ ଅଛୁଁ ବୋଲୁଛନ୍। ଆଁ ସଖା, ହେଲେ ରାଗି ଯାଇ ଅସୁର ଗଣ ଆଗୋ ରାଗି ଯାଇ ଅସୁର ଗଣ ବାଣ ସନ୍ଧାନ କରିଲେ। ଆଗୋ ରାଗି ଯାଇ ଅସୁର ଯେ ଏ ବାଣ ସନ୍ଧାନ କରିଲେ। ସଖା, ଏନ୍ତା ଗାଉଥିଲେ ତ ବହିଟା ସରେନି। ହେଲେ ବୁଝେଇ କରି କହି ଦଉଛେଁ, କାଣା ହେଇଛେ ଜାନଛ କାଁ? ଯେତେବେଲେ ସେ ଅସୁର ମାନେ ତାଙ୍କର ଶର ଛାଡ଼ିଦେଲେ, ନର କାଁ କଲେ ଜାନିଛ କାଁ? ଆଁ ସଖା, ସେହି ନର କାଣା କଲେ? ସେହି ନର ତପସ୍ୟା କରୁଥିଲେ। ଆରୁ ହର ଯେ କାଁ କରୁଥିଲେ ଜାନିଛ କାଁ? ସରି, ହରି ଯେ କାଁ କରୁଥିଲେ ଜାନିଛ କାଁ? ହରି ଯୁଦ୍ଧ କରୁଥିଲେ ତାଙ୍କର ସାଙ୍ଗେ। ଇଆଡ଼େ ନର ତପସ୍ୟା କରୁଛନ୍, ଆର୍ ହରି ଯେ ଯୁଦ୍ଧ କରୁଛନ୍। ଯେ ଇମାନେ ତ ହଉଛନ୍ ସନ୍ନ୍ୟାସୀ, ଇମାନଙ୍କର ନେ କିଛି ଅସ୍ତ୍ର ନାଇନ। ଗୁଟେ ଲଟାଟେ ଖାଲି ଛିଡ଼େଇ ଦେଲେ। ଆଁ? ଯେତେବେଲେ ଗୁଟେ ଲଟାଟେ ଛିଡ଼େଇ ଆନିକରି ମନ୍ତ୍ର ଜପିକରି ଛାଡ଼ିଦେଲେ, ସମସ୍ତେ ଅସୁର ଗଣ ମରିଗଲେ। ଆଁ ସଖା, ଯେତେବେଲେ ମରିଗଲେ, ସେନେ କାଣା ହେଇଥିଲା ଜାନିଛ କାଁ? ସେହି ନର ଏକା ହରିଙ୍କୁ ମାଗିଥିଲେ ଯେ, ଯେତେବେଲେ ଦ୍ୱାପର ଯୁଗ ଆସବା, ତମେ ମୋର ସାରଥି ହେବ ବୋଲିକରି। ବୁଝିପାରିଲ? ସେହି ନରହରି ଏକା କୃଷ୍ଣ ଏବଂ ଅର୍ଜୁନ। ଏଟା ମିଥ୍ୟା କଥା ନୁହେଁ ସଖା। ସେ ନର ଏବଂ ହରି, କୃଷ୍ଣ ଏବଂ ଅର୍ଜୁନ। ସେଇ ନରହରି କିହେ ନାଇଁ, ସେ ବିଷ୍ଣୁଙ୍କର ଅବତାର। ଆର୍ ଅର୍ଜୁନ ବି କିହେ ନାଇଁ, ସେ ବିଷ୍ଣୁଙ୍କର ଅବତାର। ବାବୁ, ଆଗ ତେଣୁ କରି କୃଷ୍ଣଚନ୍ଦ୍ର ଆଗ ସାରଥି ସାଜିଲେ। ଆଗ ତେଣୁ କରି କୃଷ୍ଣଚନ୍ଦ୍ର ଆଜ୍ଞା ସାରଥି ସାଜିଲେ। ସଖା, ଭାବି ଦେଖ, ସେମାନେ କେତେ ନି ଶକ୍ତିଶାଳୀ ଥିଲେ ସେ ନରହରି। ଆଁ? ଯେ ଲଟା ଗୁଟେ ଛିଡ଼େଇ ଆନିକରି ଫିକି ଦେଲେ ଯେ ଅସୁର ମାନେ ସମସ୍ତେ ମରିଗଲେ। ଆଁ? ସେହି ନର ଅର୍ଜୁନ ହେଇକରି ଜନ୍ମ ହେଲେ, ଆର୍ ହରିଟା କୃଷ୍ଣ ଜନ୍ମ ହେଲେ। ବାବୁରେ, ସେନେ ବଚନ ଦେଇଥିଲେ, ହରି ବଚନ ଦେଇଥିଲେ ଯେ ମୁଇଁ ଦିନେ ନା ଦିନେ ତୋର ସାରଥି ହେମି ବୋଲିକରି। ବୁଝିପାରିଲୁ? ତୁଇ ମୋର୍ ଲାଗି କାମ କଲୁ, ଆର୍ ମୁଇଁ ତୋର୍ ଲାଗି କାମ କଲେ କାଁ ହେବା ରେ ବାବୁ? ବୁଝିଲ କି ନି? ହେଲେ ସେଇ ହରିଟା କାଁ ହେଲା ଯେ ଜିତି ପାରୁଥିଲେ ସେ ଅସୁର ମାନକୁ, ଜାନିଛ? ଇଆଡ଼େ ନର ତପସ୍ୟାରେ କରୁଥିଲେ। ନରଙ୍କର ତପସ୍ୟା ଭଙ୍ଗ ନାଇଁ ହେବାର ତକ୍ ହରିର କିଛି ନାଇଁ ହୁଏ। ବୁଝିପାରଲ? ହେ ନର ହରି ଜଣେ। ସଖା, ଏଥେନ୍ ଦୂତୀ ଯେନ୍ଟା ପଚରିଥିଲି, ସେଟା କହିଦେମା। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝେଇ କହୁଛି ତତେ ଦୂତିକା। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝେଇ କହୁଛି ତତେ ଦୂତିକା। ବ୍ରହ୍ମକଳ୍ପ ସତ୍ୟ ଯୁଗ ବୋଲିକରି ଗୁଟେ ଯୁଗଟେ ଥିଲା। ସତ୍ୟ, ତ୍ରେତୟା, ଦ୍ୱାପର, କଲି ନାଇଁ ଥିବାର ଆଘରୁ ବ୍ରହ୍ମକଳ୍ପ ସତ୍ୟ ଯୁଗ ବୋଲିକରି ଗୁଟେ ଯୁଗଟେ ଥିଲା। ସେହି ବ୍ରହ୍ମକଳ୍ପ ସତ୍ୟ ଯୁଗରେ କାଣା ହେଇଛେ? ଆଗୋ ସେଠାରେ ରାଧା ଜନ୍ମିଥିଲେ ରାଇ ନାମରେ, ଆଗୋ ମୁଁ ଜନ୍ମିଥିଲି ଦାମ୍ବୋଦର ରୂପରେ ଯେ ଆମେ ପତି ପତ୍ନୀ ଜାଣ। ସେନେ ମୁଇଁ ଦାମ୍ବୋଦର ଭଗବାନରେ ଜନ୍ମ ହେଇଛେଁ, ଆର୍ ରାଧାଙ୍କର ନାମ ଅଛେ ରାଇ ଦେବୀ। ଆମେ ସେନେ ପତି ପତ୍ନୀ ସ୍ୱାମୀ ସ୍ତ୍ରୀ ମେହଜି ମୁନୁଷ। ବୁଝି ପାରୁଛ କି ନି? ବଉଦିଆ ଲୋକ୍ କି ନି ଗୋ ତମେ ଟିକେ, ହେଥିର୍ ଲାଗି ଓଡ଼ିଆରେ ହିଁ ବୁଝେଇ ଦଉଛେଁ। ବାବୁରେ, ଆଗୋ ହେଲା ସେ ଯୁଗର ଶେଷରେ ରାଇ କହୁଛନ୍ତି। ଆଗୋ ସେ ଯୁଗର ଶେଷରେ ଗୋ ଦୂତୀ ରାଇ କହୁଛନ୍ତି। ଦାମ୍ବୋଦର। ଦାମ୍ବୋଦର, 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 ହେ ପ୍ରଭୁ, ମତେ କିମ୍ପା ଛନ୍ଦ କର ଗୋ, ମତେ କିମ୍ପା ଠକି ଦେଲ ଗୋ, ମତେ କିମ୍ପା ଛନ୍ଦ କର। ଦୂତୀ ଗୋ, ସେହି ବ୍ରହ୍ମକଳ୍ପ ସତ୍ୟ ଯୁଗରେ କାଣା ହେଇଛେ? ହେ ପ୍ରଭୁ ଦାମ୍ବୋଦର ଭଗବାନ, ଇ ଦୁନିଆର ସବୁ ରୀତି ନୀତି ମତେ ବୁଝେଇ କରି କହେଲ, ହେଲେ ଗୁଟେ ଜିନିଷ ଠକି ଦେଇଛ ବୋଲୁଛନ୍। ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ଆଗୋ ସେଠାରେ ରାଧା କହିଲେ କଚୁରା ପିରତି। ସଖା, ସେ ରାଇ ଦେବୀ କାଁ ବୋଇଲେ, ହେ ପ୍ରଭୁ, ଚୁରା ପ୍ରୀତି କେନ୍ତା କରି ହେସି ଯେ ଇ କଥା ତ ମତେ ନି କହେବାର୍, ମତେ ତମର ସାଙ୍ଗେ ଚୁରା ପ୍ରୀତି କରବାର ଅଛେ ବୋଇଲେ। ଆଗୋ ରାଧା କହିଲେ କଚୁରା ପିରତି, କିମ୍ପା ନ କହିଲ ମତେ ଝଟତି ଗୋ, ମୁଁ ବୋଇଲି ସଖୀ ଶୁଣ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ଦୂତୀ ଗୋ, ଯେନ୍ ମାନେ ଅଗ୍ନିକେ ସାକ୍ଷୀ ରଖିକରି ବିବାହ ହେଇଛନ୍, ହାତ ଗଣ୍ଠି ପଡ଼ିକରି ବିବାହ ହେଇଛନ୍, ତାଙ୍କର ମଧ୍ୟରେ କେତେବେଲେ ବି ଚୁରା ପ୍ରୀତି ନାଇଁ ହେଇପାରେ। ଚୁରା ପ୍ରୀତି କେନ୍ତା କରି ହେସି ମୋର୍ ସଖାକେ ଟିକେ ପଚର। ପଚରେ ଦେଖ ଚୁରା ପ୍ରୀତି କେନ୍ତା ହେସି ଯେ। କେନ୍ତା ଗୋ ମାମୁ, ଚୁରା ପ୍ରୀତି କେ କହେସନ୍? କେନ୍ତା ହେସି ବୋଲଛ? କେନ୍ଟାକେ କହେସନ୍ ଚୁରା ପ୍ରୀତି? ହେ, ଲଟା ଗୁଦାକେ ଯାଇକରି ହଲୋ। କେନ୍ ପୁଆଲ ଗୁଦାକେ ଯାଇକରି ହଲୋ। ନି ଜାନୁ ଗୋ, ନି କହେବୁ ମୋର୍ ମଲେ ହେଇକରି ନା ଗୋ ଦାଦା। ହାଁ? ହାଁ? ଏବେ ଯେନ୍ ସ୍ମାର୍ଟ ଫୋନ ନେ ଆଇଛେ। ଦୂତୀ ଗୋ, ଯେନ୍ ଜାଗାରେ ମାନ୍ୟ ଟିକେ ଅଲଗା ଥିବା, ଦୁସରା ଥିବା, ସେନେ ଚୁରା ପ୍ରୀତି ହେଇପାରସି। ସ୍ୱାମୀ ସ୍ତ୍ରୀ ମଧ୍ୟରେ କେତେବେଲେ ବି ଚୁରା ପ୍ରୀତି ନାଇଁ ହେଇପାରେ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ଭଟକି ନାକି, ଭଟକି ନାକି ଗୋ ମୋର କେରୁଆ ଟୁଡ଼ି ରେ ମୋର ଚିପନା ଆଖି ରେ ମୋର ସିଗେ ନାଖି ରେ ମୋର ପୁଟକି ବେଙ୍ଗ ରେ ମୋର ଦହିବରା ରେ ମୋର ସଖା। ଭାଙ୍ଗ ଡୁବି ଗୋ ମୋର ଛେଲ ପେଠି ଗୋ ମୋର ମେରୁଆ ଟୁଡ଼ି ଗୋ ମୋର ଭଇରି କାନି ରେ ମୋର ତୁତନା। ବାବୁରେ, ଯେସୁନ୍ ତ, ଦୂତୀ ଘର ଥୁତନା କେତେ ପତର ନଙ୍ଗଲ ହେତା ବୋ? ତୋର ଥୁତନା କେ ନାଇଁ ଦେଖ, ତୋର ନାକେ ଦେଖ କେତେ ପତର ନଙ୍ଗଲ ଆଜେ ପାଞ୍ଚ ଲୋକକୁ ପଚରା। ଆକ୍ଚୁଆଲି କୃଷ୍ଣ ନାକ କେତେ ପତର ନଙ୍ଗଲ ହେବା କଥା? କେତେ ପତର? 10 ପତର ନଙ୍ଗଲ ହେବା, ମତେ କାଣା କହୁଛୁ? ବେଲେ ଶୁନ ଗୋ, ନଅ ପତର ହେଘର କେ ଦେଇଦେବ, ହେଘର ଖେତେ ଜୁତବେ, ଆର୍ ପତରେ ତମର ନେ ରଖବ ଯେ କିନି ତମର ଖେତେ ଜୁତବ। ଯେ ମାଗଲେ ପତରେ ପତରେ ଦେଇଦେମୁ, ଇଟା। ଆର୍ ଧନ ମାଲି ସୁନା ଥାଲି ରେ ମୋର ଗଲା ମାଲି ରେ ମୋର ଏଥାଏ ଅନ୍ୟ ଠାରେ ଚୁରା ପ୍ରୀତି ଗୋ, ଅନ୍ୟ ଠାରେ ଚୁରା ପ୍ରୀତି। ଦୂତୀ ଗୋ, ଯେତେବେଲେ ଆମେ ତ ଇ ଜନ୍ମରେ ସ୍ୱାମୀ ସ୍ତ୍ରୀ ହେଇଛୁଁ, ରଜା ରାନୀ ହେଇଛୁଁ, ଆମର ମଧ୍ୟେ କେନ୍ତା କରି ଚୁରା ପ୍ରୀତି ହେବା ଯେ ତମକେ କହିପାରମି? ଯ ମୁଇଁ ତମକେ ବରଟେ ଦଉଛେଁ, ଯେତେବେଲେ ସୁବାହୁ ଦ୍ୱାପର ଆସବା, କାଁ ବୋଲିଥିଲି ଜାନଛ କାଁ? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ, ମାନ୍ୟରେ ମାଇ ଭଣଜା। ଦୂତୀ ଗୋ, ପ୍ରକୃତରେ ହଉଛନ୍ ରାଧା କୃଷ୍ଣ, ଭକ୍ତ ଏବଂ ଭଗବାନ, ସ୍ୱାମୀ ଏବଂ ସ୍ତ୍ରୀ। ବୁଝିପାରିଲ? ସେହି ବ୍ରହ୍ମକଳ୍ପ ସତ୍ୟ ଯୁଗରୁ ଆମେ ସ୍ୱାମୀ ସ୍ତ୍ରୀ ହେଇକରି ଅଛୁଁ। ଆଗୋ ଇ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ହେଲେ ଆମେ ପତି ପତ୍ନୀ ଜାଣ। ଆଗୋ ତେଣୁ ମୋର ମନ ମାଇରେ ଶରଧା। ଆଗୋ ତେଣୁ ମୋର ମନ ଗୋ ଦୂତୀ ମାଇରେ ଶରଧା। ଭଣ୍ଡେ ଅଧମ ବିପିନରେ ସଜନିଆ, ଭଣ୍ଡେ ଅଧମ ବିପିନରେ ସଜନିଆ, ତେଣୁ ମାଇ ଠାରେ ମନ, ତେଣୁ ମାଇ ଠାରେ ମନରେ ସଜନିଆ, ତେଣୁ ମାଇ ଠାରେ ମନରେ ସଜନିଆ, ଭଣ୍ଡେ ଅଧମ ବିପିନ। ଯେ ଦୂତୀ ଗୋ, ହେଲା କି ନି ଗୋ? ହେନ୍ତା ହେଲା, ଯ, ଯ, ଯ। ନାଇଁ, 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 ନାଇଁ। ମୁଇଁ ସେ ସବୁ କଥା ନାଇଁ କହ ମତେ। ମୁଇଁ ନାଇଁ ଯାଇପାରେ। ବାବୁ, ପ୍ରକୃତରେ ଇଟା ଆମର ଦୂତୀ କି ନାଇଁ ସେ ବୋଲଛେ। ନାଇଁ, ନାଇଁ, ମୁଇଁ ତମର ଦୂତୀ ନୁହେଁ। ଦୂତୀ କି ନାଇଁ ବୋଲି ତୋର ଆଖିରେ ଚଷମା ହେଇଛେ କାଁ? ନାଇଁ ଚିହ୍ନି ପାରବାର। ଚଷମା ହେଇଛେ କାଁ ତୋର ଆଖିରେ ବୋଲଛେ। ବାବୁ, ଶୁନ ତ, ଏକଚୁଆଲି ବୋର୍ଡରେ ଲାଇନ ଅଛେ କି ନି ଯେ ଟେଷ୍ଟର ମାରଲା ଯାକ ଜଣା ପଡ଼ସି। ସଖା, ବାବୁରେ, ଆରେ ରସ ରସାଲି ଗୋ ଦୂତୀ ଛଏଲି। ଏନ୍ତା କଥାଟେ ସେନ ପଚରାମି ନି କାଁ? ଆଡ଼ ହେଇଯିବେ ପୁରା ଦୂତୀ ଘରେ। ଆରେ ରସ ରସାଲି ଗୋ ଦୂତୀ ଛଏଲି। ଦୂତୀ କୃଷ୍ଣର କଥା ମତେ ଦେବ ବୁଝାଇ ଗୋ, ଦୂତୀ କୃଷ୍ଣର କଥା ମତେ ଦେବ ବତାଇ। ଆର୍ କହିଦେବ ରେ ଧନ, ପ୍ରତେ ଯିବ ମୋର୍ ମନ। ଆଗୋ ଇ ସଭାରେ ଶୁଣିବେ ଭଉଣୀ ଭାଇ, ଆଗୋ ଇ ସଭାରେ ଶୁଣିବେ ପଣ୍ଡିତ ଭାଇ। ଆରେ ରସ ରସାଲି ଗୋ ଦୂତୀ ଛଏଲି। ଆଗୋ ରସ ରସାଲି ଗୋ ଦୂତୀ ଛଏଲି। ଦୂତୀ କୃଷ୍ଣର କଥା ଗୁଟେ ଦେବ ବତାଇ। ଏ ଆଗୋ ଗୁପ୍ତ କଥା ଗୁଟେ ଦେବ ବତାଇ। କହିଦେବ ରେ ଧନ ପ୍ରତେ ଯିବ ମୋର୍ ମନ, କହିଦେବ ରେ ଧନ ପ୍ରତେ ଯିବ ମୋର୍ ମନ। ସଭାରେ ଶୁଣିବେ ଭଉଣୀ ଭାଇ, ସଭାରେ ଶୁଣିବେ ପଣ୍ଡିତ ଭାଇ। ବାବୁରେ, ଦୂତୀ କୃଷ୍ଣଙ୍କର କାଏଁ କଥାଟେ ପଚରାମା ଜାନଛ କାଁ? ଆଗୋ ଦୂତୀ କୃଷ୍ଣ ରାସଲୀଳା ଗୋ, ଆର୍ ବୁଝାଇ କହେବ ମତେ। ବାବୁ, ଦୂତୀ କୃଷ୍ଣଙ୍କର ରାସଲୀଳା କେନେ ହେଇଥିଲା, ଇନେ ଜଣା ପଡ଼ବା ଆମର ଦୂତୀ କି ନି ବୋଲିକରି। ଯଦି ଆମର ଦୂତୀ ହେଇଥିବେ ବେଲେ କହିଦେବେ। ଆଗୋ ଦୂତୀ କୃଷ୍ଣ ରାସଲୀଳା ଗୋ, କେଉଁଠାରେ ହୋଇଥିଲା? ଆଗୋ କେଉଁ ମାସ କେଉଁ ଦିନ ଗୋ ମୋର୍ ଧନ, ଆର୍ କେଉଁ ନକ୍ଷତ୍ର ମାସ ଥିଲା? ବାବୁ, ଯେତେବେଲେ ଦୂତୀ କୃଷ୍ଣ ରାସଲୀଳା ହେଇଥିଲା, କାଏଁ ଦିନ ଥିଲା, କାଏଁ ମାସ ଥିଲା, କେନ୍ ପକ୍ଷ ଲାଗିଥିଲା, କେନ୍ ନକ୍ଷତ୍ର ଲାଗିଥିଲା? ବାବୁରେ, ଆର୍ ଅଛେ। ଆଗୋ କୃଷ୍ଣଙ୍କର ରସରୁ କେତେଟା ପାଇଥିଲ ଛୁଆ ପିଲା? ବାବୁ, ଯଧି ବି ଦୂତୀ କୃଷ୍ଣ ରାସଲୀଳା କରିଛନ୍, ଛୁଆ ପୁତା ହେଇଥିଲା କିନି? ଯଧି ଛୁଆ ପିଲା ହେଇଥିଲା, ତାଙ୍କର ନାଁ ମାନେ କାଁ କାଁ ନା? ନାଇଁ କାଁ ସଖା? ଟୁକେଲ କେତେଟା, ପିଲା କେତେଟା? ଇ କଥାଟା କହେବ। ଆର୍ ପୁରାଣୁ ପ୍ରମାଣ ଦେବ ଗୋ ସଜନୀ, ଦେବ ରେ ସଜନୀ, ଦେବ ରେ ସଜନୀ। ପୁରାଣୁ ପ୍ରମାଣ ଦେବ ରେ ସଜନୀ, ଦେବ ରେ ସଜନୀ, ଦେବ ରେ ସଜନୀ। ଏ ଶୁଣି ପଦେ ଯିବ ମନ ମୋର, ଏ ଶୁଣି ପଦେ ଯିବ ମନ ମୋର। ଏ ମୋର ଧନ ରେ, ତତେ ପରା ଦୂତୀ ମେନ ହରିଧର। ଦୂତୀ ଗୋ, ଏ ମୋର ଧନ ରେ, ତତେ ପଚାରୁଛି ମୁରଲୀଧର। ମାମୁଁ, ଶୁନଲୁ? ଭଲ୍ ବିହାଘର ଆଇନି ଆର୍ ପାନ୍ ବୁହି ବୁହି ମନି ବଲ୍। ଆଏଁ? ଦେଇଥିଲା ପାଇ ଆର୍ ବୁଣିଥିଲା ଦାଇ। ଯଦି ଢେଲଟେ ମାରିଥିବ ବୋଲେ ତମର ଲାଗି ପଥରଟେ ଅଛି। ହଏ ଗୋ, ଯାର୍ ଇଜ୍ଜତ ମହତ ନାଇଁ ଥିସି, ଯାର୍ କିଛି ନାଇଁ ଥିସି, ଏନ୍ତା କଥାବାର୍ତ୍ତା ମାନେ, ଇ ପର୍ସନାଲ ମ୍ୟାଟର ମାନେ ପାଞ୍ଚ ଲୁକେ ଆସିକିରି କହେସନ୍। ଆଗୋ, ଯେତେବେଲେ ଦୂତୀ କୃଷ୍ଣ ରାସଲୀଳା ହେଇଥିଲା, କାଏଁ ଦିନ ଥିଲା, କାଏଁ ମାସ ଥିଲା, କେନ୍ ନକ୍ଷତ୍ର ଲାଗିଥିଲା, ଇ କଥା କହେବ। ଇଟା ମୋର୍ ପ୍ରଶ୍ନ ଏ। ଆଉ ସେ ମୋର୍ ଦାଦା ବି ପଚରେଇଥିଲେ ଯେ ଖାଲି ଏନ୍ତା ହଏ, ସେ ନକୁଲ ଦା ବି ପଚରେଇଥିଲେ, ଏନ୍ତା ଖାଲି ତାଙ୍କର ଛୁଆର୍ ନାଁ ଧରିଦେଲେ ନି ହୁଏ, ନାଇଁ କାଁ? ତମର ଶ୍ୱଶୁରର୍ ନାଁ କାଏଁ ନା, ଶାଶୁର୍ ନାଁ କାଏଁ ନା, ନନ୍ଦର୍ ନାଁ କାଏଁ ନା, ତମର ଛୁଆ ପିଲାର୍ ନାଁ କାଏଁ ନା, ସବୁ କହେବାକେ ପଡବା। ଆର୍ ତମର ବଡ଼ର ଭାଇ ନାଁ କାଏଁ ନା, ଆର୍ ମୋର୍ ନାଁ ଧର କାଏଁ ନା କହ। କେନ୍ କୁଲେ ଜନ୍ମ ହେଇଥିଲ? ଦେଖଲୁ ମାମୁଁ, ଶୁନଲୁ? ଆହା, ହେତି ଲାଗି କହେସନ୍ କଥାରେ। କେନ୍ କୁଲେ ଜନ୍ମ ହେଇ? କାଲମୁହାଁ ସବୁବେଲେ ଆଡ଼େ, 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 ଆଡ଼େ ଯାଉଥିସି। ହେଁ? ତୋର୍ ଲାଗି କାଲମୁହାଁ ଥତୋ ଭୁର୍ତେଇ ଭୁର୍ତ୍ତା କରି ପିଲାନୁ 2 ପଇସା ନେମା ବୋଲେ କାନୁ ଗୋ ମାମୁଁ। ଆର୍ ତୁଇ ଫେର୍ ପିଲାନୁ ଚଚେଇ ହେବୁ ବୋଲେ ଯେ ପିଲାର୍ ଦେବା କାଁ ଟଙ୍କା? କେତେ ଟଙ୍କା ରଖିଛି ଜାନଛୁ? ପିଲା କହେଲେ ବନେ ହଉଛେ, ଆର୍ ମୁଇଁ କହେଲେ ନେଇ ହଉଛେ। ତୁଇ ବି କହ ହେବା। ହଏ ଗୋ, ଇ ପିଲାର୍ କଥା ଶୁନ୍। ମୁଇଁ ଜାନିଛେଁ। ଏନ୍ତା ଲୋକମାନେ ଇଟା ଗୁଡ଼ର୍ ଫାଶୀ ବେଁକେ ନଉଛି, ଜାନିଛୁ? ଗୁଡ଼ରଟା ବେଁକେ? ହଁ, ନଉଛି କି ନି ପଚରା? ଇ କଥାବାର୍ତ୍ତା ଯଦି କହେମି ଠିକ୍ କଥା। ହେଲେ ଇ କଥା କହି କହି ଦେମି, ସବୁ କଥା କହେମି। ହେଲେ ରାଧା ନିକେ ନାଇଁ ଯା, ମୁଇଁ ତମର ଠାନେ ରହେମି। ବଏଲେ ବାଧ୍ୟ ରହେମି ତମର ଠାନେ। ରହେମି ନାଇଁ। କାଥି ଲାଗି କହୁଛେ ଜାନିଛୁ? ପିଲା ବାନ୍ତି କରାନ। ଦେଖ। ତୁଇ ବି ଗଲେ ତତେ ବି ବାନ୍ତି କରାବା ପିଲା। ତେ କାଲମୁହାଁ ଥତୋ। ହଁ। ମନ ଧ୍ୟାନ ଦେଇକିରି ଶୁନୁଥା ବଲ, ବାନ୍ତି କରାବା କି ବାନ୍ତି କରବା ଯେ। ମାମୁଁ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ହଏ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ଇ ମୁକଦ୍ୱୀପ ସରା ଇଟା ଗୋ, ହେ ମୁକଦ୍ୱୀପ ସରା ଇଟା। ଇ ମୁକଦ୍ୱୀପ ସରା ଇଟା ଗୋ, ମୁକଦ୍ୱୀପ ସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଏ ମୁକଦ୍ୱୀପ ସରା ଇଟା ଗୋ, ମୁକଦ୍ୱୀପ ସରା ଇଟା। ମୁକଦ୍ୱୀପ ସରା ଇଟା ଗୋ, ମୁକଦ୍ୱୀପ ସରା ଇଟା। ମାଟି ଜାନିଛ ତ? ଇ କୃଷ୍ଣଚନ୍ଦ୍ର ଭଗବାନ ଲାଗି ସବୁ ହଉଛି, ଜାନିଛୁ? ଆଗୋ ଦିନେ ଗଲ କୁଞ୍ଜ ବନ ଗୋ ମୋହନ ବଂଶୀ ବଜାଲ। ଇ ରାଧାର ନାମକେ ଧରି ଗୋ ଡାକିଲ ହେ ଗିରିଧାରୀ। ଇ ରାଧାର ନାମକେ ଧରି ଗୋ ଡାକିଲ ହେ ଗିରିଧାରୀ। ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ, ଭାନୁର ସୁତା ଗୋ ଭାନୁର ସୁତା। ଏଇଟା ହରି ବଂଶ ଗ୍ରନ୍ଥର କଥା। ଏଇଟା ହରି ବଂଶ ଗ୍ରନ୍ଥର କଥା। ଆମକୁ ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ସେ ରାଧା ସହି ନାଇଁ ପାରଲେ ତାଙ୍କର ବଂଶୀ ସ୍ୱନ ଶୁନି କରି। ହେଲେ କାଣା ଚିନ୍ତା କଲେ ଜାନିଛ ତ ସେ ରାଧା? ଆଗୋ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ଇ ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲା ବନମାଳୀ। ଇ ରାଧା ମୋର ପାଶକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲା ବନମାଳୀ। ରମଣ କରିଲ ମତେ, ରମଣ କରିଲ ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏଇଟା ହରି ବଂଶ ଗ୍ରନ୍ଥର କଥା। ଏଇଟା ହରି ବଂଶ ଗ୍ରନ୍ଥର କଥା। ହେ ଗୋ, ଏଇଟା ହରି ବଂଶ ଗ୍ରନ୍ଥର କଥା। ମାମୁଁ ଗୋ, ପିଲାକେ ମନ ଧ୍ୟାନ ଦେଇକିରି ଶୁନୁଥ ବଲ ଦୂତୀ କୃଷ୍ଣ ରାସର କଥା। କାଣା ହେଇଥିଲା ଜାନିଛ ତ? ଯେତେବେଲେ ଦୂତୀ କୃଷ୍ଣ ରାସ ହେଇଥିଲା, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା ବୋଲି ପଚରୁଥିଲେ ନି କାଁ? ମନ ଧ୍ୟାନ ଦେଇକିରି ଶୁନୁଥ ବଲ। ଆଗୋ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାର ଅଟେ ଜାଣ। ଇ ଆଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାର ଅଟେ ଜାଣ। ଧରାଧାମ ଗର୍ଭେ ପଡ଼ିଲା ଗୋ ଖୋଲକାର ଜନମିଲା। ଧରାଧାମ ଗର୍ଭେ ପଡ଼ିଲା ଗୋ ଖୋଲକାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ। ଚାଣ୍ଡାଲ ଲେଖା ଗୋ, ଚାଣ୍ଡାଲ ଲେଖା। ଆଗୋ ଖୋଲିଅକାରର ବାପା। ହେ, କୁଲିଆର ବୁଆ ବୋଲୁଛି। ଖୋଲିଅକାରର ବୁଆ ଇଟା। ଆମେ ଦୁହି ଲୋକ ବି ପତି ପତ୍ନୀ। ଦେଖ, ରାଧା ଠାନେ ଇଆଡ଼େ ପତି ପତ୍ନୀ, ଦୂତୀ ଠାନେ ହେଇ ଦଉଛି କେତେବେଲେ, ଆର୍ କା ଠାନେ ହେଇ ଦଉଛି କେତେବେଲେ। ଇତାର ବୁଆ ମା କେନ୍ତା ବୋଲଛେ, ଇ କେନ୍ତା ବୋଲଛେ, ମା ପରେ ବିନସରମିଆ। ନି କହେବାର ଯେ କହ ବୋଲଛୁ ନି? କହେମି, ଆର୍ କହେମି। ଯାଇ ହେଇ ଦଉଛେ। ହେତି ଲାଗି ରାଧା ନିକେ ନାଇଁ ଯା, ଯାହା ହେଲେ ହେବା ପଛେ, ଇତାର ପଛେ ପଛେ ଆଜି ପଡ଼ିଥିମି ନ। ଯା, ଡାକି ଦେ ଖଲିଆକାରର ବୁଆକେ। ମାମୁଁ ଗୋ, ଏଇଟା ହରି ବଂଶ ଗ୍ରନ୍ଥର କଥା। ଏଇଟା ହରି ବଂଶ ଗ୍ରନ୍ଥର କଥା। ହେ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ହେ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ହେ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରି ବଂଶ ଗ୍ରନ୍ଥର କଥା। ଏଇଟା ହରି ବଂଶ ଗ୍ରନ୍ଥର କଥା। ନେଇଗଲା ଗୋ, କେନ୍ତା ପିଲାଟି ଯେ। କେନ୍ତା? ଆର୍ କାଣା କେ ଯିମି, ଆମେ ଦୁହି ଲୋକ ରହି ଦଉନାଇଁ ଯେ। ହଁ? ଯେ ଶୁନ ତ, ହେତେ ସୁଲବାର ନି। ମୁଇଁ ତ ଚକେଲ ଖାଇବାଲୁ କାହିଁ ଫୁଣ ଗନବୁ। ଯେ ଯିବାରଟା ଯିମି, କିଛି କଥା ନାଇଁ। ହେଲେ ମୁଇଁ ଜାଣା ବେଲେ ତାଣ ଦେଇ ପାରବୁ? ମୁଇଁ ଜାଣା ବେଲେ ତାଣ ଦେବୁ? ମତେ ସୁକରୁ ବୁଢ଼ାକେ ଦେବୁ? ଆ ଦେଖ ତ ଗୋ, କାଣା ଦେମି ଜାନିଛ? ଯେ ଶୁନ ତ ଗୋ, ଯେ କହିଦେମି କି ଲେଖିକିରି ଦେମି, ଜାଣା ବେଲେ ତାଣ ଦେବ ଯେ? ଲେଖିକିରି ଦେମି। ଆଗ ବାଦଲର ବାପା, ଦିଅ ତମର ଲେଖଲାଟା। ଆଗ ଝୁମରୁଛ? ନାଇଁ ଝୁମରିବ। ଆ ଦେଖୁଛ, ତିନି ଥର ମୁହଁ ଧୋଇଲାନ। ଆ ଦେ ଧର, ଇଟା ଜାଣେ ଜାଣେ ଲେଖା ହେଇଛି, ତାଣେ ତାଣେ ଆନିଦେବ। ଏଡ଼କି, ଏଡ଼କି ରାଧା କେନ୍ତା କରି ନାଇଁ ବୋଇଲୁ, ତୁଇ ଚଟିଆ ଏଡ଼କିଟି। ହାଇ, ହାଇ, ମନେ କଟି ହଉଛି। ତୁଇ ନାଇଁ କଟି ହେବୁ ରେ କହିରୁ। ଆନି ଦେବୁ ହେଟା। ଆଇଁ? ହେଟା ଲେଖା ହେଇଛେ, ଦୁକାନ ବାଲା ଜାନବା, ତୁଇ କେନେ ପଢି ଜାନବୁ? ଏନ୍ତା କରି ଦେଖିଲେ କେନେ ଜାନବୁ? ଗୁଟା ଗୁଟା ଝୁଲି ହେଉଥିବା ଦେଖ। ତୋର ବୁଆ, ତୋର ଥୁତନା, ଆନି ଦେବୁ ରେ କାଲ ମୁହାଁ ଥୋତୋ। କହିଦେ ପିଲାକେ, ଯେ ବାବୁ ଗୋ, କେନେ ଥିବ ଜାନିଛ? ଘରେ ଥିବ କାଁ, ଘରକେ ନେଇ ଦେମି। ଆଇଁ, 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 ଆଇଁ। ହେନ୍ତା ହେଲେ କେନେ ଥିବ ଜାନିଛ? ଇ କଦମ ତଲେ ଟାକି ଥିବ ବାବୁ ଗୋ, ମୁଇଁ ଆନମି ରାଧିକା। ଏ ତତେ ମୁଇଁ କଦମ ତଲେ, ତତେ ସେ ଯମୁନା କୂଲେ ଟାକିଥିମି ଧନ ରେ, ମତେ ନାଇଁ ଦେବୁ ଧକ୍କା। ମା ଗୋ, ମା ଗୋ, କେତେ ଡାଉଟ କରସି। ଇ ଦୂତୀ ହେନ୍ତା ନାଇଁ ପଚରେ ଦେଖ, ଯାହାକେ ଯେନ୍ଟା ଦେସି ଦିନ ବେଲେ ଲାଲଟିନ୍ ଜାଲିକିରି ଦେସି। ଅଗ୍ନି ସାକ୍ଷୀ ରଖିକରି। ତ ତୋର କାଲମୁହାଁ ଥତ କଥା ତୁଇ କେନ୍ ଜାନିଛୁ, କଥା କହିଛିନ୍ କେନ୍ତେ? ମାମୁଁ ଗୋ, କାଥି ଲାଗି କହୁଛେଁ ଜାନିଛୁ ତ? ଇ କଦମ ତଲେ ଟାକିଥିବ ବାବୁ ଗୋ, ହେ ମୋର୍ ରଜା ଗୋ।